ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସିଲକି ଆପଣମାନକୁ ୱେଲକମ୍ କରୁଛେଁ ମୋର୍ ଆଉ ଗୁଟେ ନ୍ୟୁ ଭିଡିଓରେ। ଚାଲୁନ୍ ଆଜି ଟିକେ ଚିଲି ପନିର ବନାମା। ଦେଖୁନ୍, ମୁଇଁ ଇନ 300 ଗ୍ରାମ, 350 ଗ୍ରାମ ପାଖାପାଖି ପନିର ନେଇଛେଁ। ସେଥିରେ ଟିକେ ଲୁଣ ଆଉ ଟିକେ ଲେମ୍ବୁ ଦେଇଦେଲି ଆଉ ଟିକେ କର୍ନଫ୍ଲୋର ଦେଇକି ଗୁଲେଇଦେଲି ଆଉ ତାକେ ଟିକେ ଡିପ୍ ଫ୍ରାଏ କରିଦେଲି। ବେଶୀ ବି ଡିପ୍ ନାଇଁ କରବେ, ଏନ୍ତା ହିଁ ରଖବେ। ଇନ ମୋର୍ କଢ଼େଇଟା ଟିକେ ଛୋଟ୍ ଆର୍ ପନିରଟା ଟିକେ ବେଶୀ ହେଇଯାଇଛି। ତାପରେ ଇନ ମୁଇଁ ଟିକେ ପରିବା କାଟିଦେଲି, ଗାଜର, କ୍ୟାପ୍ସିକମ୍, ପିଆଜ ଆଉ ଲେସୁନ୍ ସବୁକେ ଚପ୍ କରି ସାରଲା ପରେ ମୁଇଁ ଇନ ଗୁଟେ ସସ୍ ରେଡି କରୁଛେଁ, ଯେନ୍ଥିରେ କି ସୋୟା ସସ୍, ଟମାଟର ସସ୍ ଅଛି ଆଉ ସେଜୱାନ ଆପଣ ଚାହିଁଲେ ଦେଇପାରବେ, କିନ୍ତୁ ରାଗ ଥିସି, ମୁଇଁ ଛୁଆ ଖାଇବା ନାଇଁ ଦିଏ, ସ୍କିପ୍ କରସି। ଇନ ତେଲ ନେମା ଗୁଟେ ପ୍ୟାନରେ, ତାପରେ ଲେସୁନ୍ ଦେମା, ଇନ କଞ୍ଚା ମିର୍ଚା ବି ଦେଇପାରବେ। ମୁଇଁ ଛୁଆ ଖାଇବା ଯେ ନାଇଁ ଦିଏ, ସ୍କିପ୍ କରସି, ଆପଣ ଆପଣଙ୍କର ଟେଷ୍ଟ ହିସାବେ ରାଗ ଦେବେ। ତାପରେ ଗାଜର ଆଉ କ୍ୟାପ୍ସିକମ୍ ପକେଇକିରି ହାଲକା ଭାଜିଦେବେ ଆଉ ସବୁଥିରୁ ଲାଷ୍ଟରେ ପିଆଜ ଟିକେ ଦେବେ, ଯେନ୍ଟା କି ପିଆଜ ଟିକେ କ୍ରଞ୍ଚି ରହେବା, ଏତ୍କି ହିଁ ଭାଜିବେ। ତାପରେ ବ୍ଲାକ୍ ପେପର ଆଉ ଲୁଣ ଦେଇକିରି ଆଉ ଟିକେ ଚାଇନିଜ ମସଲା ଦେଇକିରି ଟିକେ ଭାଜିଦେମା। ଆଉ ଉପରେ ଯେନ୍ ଭାଜିକି ରଖିଥିଲା ପନିର ପକେଇ ଦେଇକିରି ଯେନ୍ ରେଡି କରି ରଖିଥିଲା ସସ୍ ଦେଇଦେମା ଆଉ ଟିକେ କର୍ନଫ୍ଲୋର, ଜଷ୍ଟ ହାଲକା ଟିକେ 1 ଚାମଚ କର୍ନଫ୍ଲୋରର ଘୋଲ ଦେଇକିରି ରେଡି କରିଦେମା ଗରମା ଗରମ ଚିଲି ପନିର। ଆପଣ ଏଟାକେ ଭାତରେ ଖାଉନ୍ କି ରୁଟିରେ ଖାଉନ୍, ଟେଷ୍ଟ ଜବରଦସ୍ତ ହିଁ ଆଏବା। ଏନ୍ତିକରି ବନେଇକରି ଖାଉନ୍, ଫ୍ରେଣ୍ଡ ଫ୍ୟାମିଲି ସାଙ୍ଗେ ଏନ୍ଜୟ କରୁନ୍। ଆଉ ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର, ଫଲୋ କରୁନ୍। ଜୟ ଜଗନ୍ନାଥ।